Hello guys, welcome to new vlog. ତ ଆଜ୍ ହଉଛେ ଜାନୁଆରୀ 22, ଯେନ୍ଟା କି ଅଯୋଧ୍ୟାନେ ଆଜକା ରାମ ମହାପ୍ରଭୁଙ୍କର ପ୍ରାଣ ପ୍ରତିଷ୍ଠା ହଉଛେ। ଆଉ ସେଥିର୍ଲାଗି ବୋଲିକରି ଆମର୍ ଗାଁନେ ବି ଆଜକା ପୂଜା କରୁଛୁଁ, ଆଉ ସବକର୍ ଘରେ ଘରେ ଦୀପ୍ ବି ଜାଲବେ, ଆଉ ସନ୍ଧ୍ୟାରେ ଆଜକା ଯାତ୍ରା ବି କରବେ ଆମର୍ ଇନେ। ଆଉ ଏଛେନ୍ ଭୁଜି ଚାଲିଛେ, ଭୁଜି ଲାଗି ରନ୍ଧା ବଢ଼ା ଷ୍ଟାର୍ଟ କଲେନ, ଆଉ ପୂଜା ବି ହେବା। ଆଉ ଟିକେ ପରେ ମାନେ 10 ବଜେ ପରେ ପୂଜା ହେବା, ସଭେ ଆସବେ, ଗାଁ ସାରା ସଭେ ମିଶିକରି କରୁଛୁଁ। ତ ମୁଇଁ ଦେଖାମି। ଆଉ ଏଠାନେ ତ ସାଉଣ୍ଡର ରେଡି କରୁଛନ୍, ଗାନା ଗୁନି ବି ବଜାବେ। ତ ମୁଇଁ ଦେଖଉଛେଁ, ଭିଡିଓକେ ଏଣ୍ଡ ଯାକ ଦେଖୁନ୍ ଆଉ ଏନ୍ଜୟ କରୁନ୍। ଆଉ ଜୟ ଶ୍ରୀ ରାମ। ଆଉ ମୁଇଁ ଆଗେ କଣ୍ଟିନ୍ୟୁ କରୁଛେ। ରନ୍ଧା ବଢ଼ା ଲାଗି କଟା ଚୁପା ଚାଲିଛେ। ଆଉ ଏଠାନେ ଚୁଇଲର ରେଡି କରୁଛନ୍। ସଭେ ସବକର୍ କାମ କରୁଛନ୍, ମୋର୍ କାମ ଅଛେ ଆମନ୍ତ୍ରଣ ଦେବାର୍। ତ ହନୁମାନ ମନ୍ଦିରରେ ମୁଇଁ ଆମନ୍ତ୍ରଣ ଦେବାର୍ ଲାଗି ଯାଉଛେଁ। ଆଉ ଦାଦା ଘରେ ମାନେ ଟେଣ୍ଟ ମାରୁଛନ୍। ତ ଯେତେ ଜଲଦି କାମ ସରେଇ କରି ଆମେ, ଆଉ ମନ୍ଦିର ତ ସକାଲୁ ସଫା କରା ହେଇଛେ, ଖାଲି ଆମନ୍ତ୍ରଣ ଦେବାର ବାକି ଥିଲା, ଆମନ୍ତ୍ରଣ ଖାଲି ଦଉଛୁଁ। ଆମନ୍ତ୍ରଣ ଦେବାର୍ ଲାଗି ଆମ୍ ପତର ତୁଲା ହଉଛେ, ଆଦେ ଦୁଃଖ ଦାସେ ଅଛୁ ଆମେ। ଆଉ ଇଆଡ଼େ ପାନ୍ ପୁନା ଚିନୁଛନ୍ ରନ୍ଧା ବଢ଼ା ଲାଗି। ମାରିଦେଲେ, ଆମେ ଆମନ୍ତ୍ରଣ ବି ଦେଇଦେଲୁ। ଏଛେନ୍ ଖାଲି ମାନେ ସଭେ ଗାଧେଇ କରି ଆସଲା ପରେ ପୂଜା ଜଲଦି ଆରମ୍ଭ କରମୁ। ତ ଆମର୍ ରନିଆ ବାବୁ ଡାଲମା ରାନ୍ଧବାର୍ ଲାଗି ହଳଦୀ ହୁଲଦା ପକଉଥିଲେ ତ। ହଁ, ହେଲା, ହେଲା। ଆମେ ବି ପକଉଛୁ। ହଁ। ପୂଜା ଷ୍ଟାର୍ଟ କରବେ, ମହାପ୍ରଭୁଙ୍କର ପୂଜା ଆରମ୍ଭ କରବେ। ସେନେ ଖତ୍ ଲେପୁଛନ୍, ସନ୍ଧ୍ୟାରେ ଆମର୍ ଯାତ୍ରା ଲାଗି ସେନେ ଫେର୍ ମହାପ୍ରଭୁ ବସାବେ, ସେଥିର୍ଲାଗି ବୋଲି ସେନେ ଖତ୍ ଲେପୁଛନ୍ ସେ ଜାଗାନେ। ଆଉ ଭୋଗରେ ତ ଆଦେ ଧରିକରି ଆଇଲେନ ତାକର୍ଟା। ଆଉ ବଡ଼ଖା ବା ଆଉ ଆଲସା କରି ଏଟା ପୂଜା ନେ ଏଟା କରୁଛନ୍। ତ ପୂଜା ଷ୍ଟାର୍ଟ କରୁଛନ୍, ଦୀପ୍ ଧୂପକାଠି ଘି ଦଉଛନ୍, ଆଉ ମହାପ୍ରଭୁ ଦର୍ଶନ କରୁନ୍। ତ ପୂଜା ଆରମ୍ଭ ହେଇଗଲା। ମାନେ ହନୁମାନ ଚାଲିସା ଗାଇବେ ଏନେ। ତ ମହାପ୍ରଭୁଙ୍କର ପୂଜା ଏଠାନେ ହେଇଗଲାନ। ହେଁ? ତ ଏନେ ହନୁମାନ ଚାଲିସା ଗାଉଛନ୍। ଆଉ ଇଆଡ଼େ ପିଲାମାନେ ପାତଲଘଣ୍ଟା କାଟୁଛନ୍ ଆମର। ଏଇଟା ଗୋଟେ ଧର। ଯଦି ନି ଥିଲେ ନେତା ନା। ରେଡି ହଉଛେ, ସିଆଡ଼େ ଭାତ ବସେଇଛନ୍। ଆକାଶ ଘରେ ଅଦା ଠେସୁଛନ୍। ପାତଲଘଣ୍ଟା ରନ୍ଧା ହେଇଗଲା। ପାତଲଘଣ୍ଟା। ତ ସବେ ଜାକ୍ ଜମକରେ ଏଇଟା ଚାଲିଛେ ଆମର ଏଇଟା। ଆଉ ଆମର ରନ୍ୟା ବାବୁ ଦେଖୁଛନ୍। ଏଇଟା ପରଝା ନଉଛେ, ପାତଲଘଣ୍ଟା ରାନ୍ଧି ଭାବୁଥିଲେ ଯେ ଏଇଟା ପରଝୁଛନ୍, ପରଝିବେ ଜାଲଛି। ଆଉ ଏଇଟା ପାତଲଘଣ୍ଟା ଅଲଗା ରାନ୍ଧବେ। ବସୁଛନ୍ ଏଇଟା ସବୁ। ଆକାଶ ଯେ ମିର୍ଚା ଠେସୁଛେ, ପହେଲାନୁ ଅଦା ଠେସୁଥିଲା, ଅଦା ପରେ ଲେସୁନ୍, ଲେସୁନ୍ ପରେ ଏଛେନ୍ ମିର୍ଚା। ବାବୁକେ ବଡ଼ କାମ ମିଲିଛେ। ଭଗବାନଙ୍କର ଦର୍ଶନ ବି କରି କରି ଆସ୍ମା ଯେ। ହେତେ ବେଲେ ନୁହେଁ ଯେ ଦର୍ଶନ କରି। ତ ଭଗବାନଙ୍କର ନ ପ୍ରସାଦ ଅର୍ପଣ କରାହେଇଛେ, ଏଛେନ୍ ପ୍ରସାଦ ବନାବେ। ନଡ଼ିଆ ଫୁଟା ମାନେ ଖାବା। ଭଗବାନଙ୍କର ଦର୍ଶନ କରି ଆସ୍ନୁ, ଏଛେନ୍ ଖାନା ବି ତ ରେଡି ହେଇଗଲାନ, 12-13 ହେଇଗଲାନ, 12:30 ବାନିକେ ଖାବାରଟା ବି ଦେଇଦେବେ। ତ ଦେଖୁଛେଁ, ଖଟା ଆଉ ଡାଲମା, ଏଟା ଭାତ। ତ ଭିଡ଼ ହେଲେନ ଧୀରେ ଧୀରେ କରି ଜମଲେନ, ଆଉ ଜାକ ଜମକରେ ସବ ଏଇଟା ଚାଲିଛେ ଆଉ। ତ ପିଲାମାନେ ଚନ୍ଦନ ଟିକା ମଖଉଛନ୍। ପ୍ରସାଦ ବନଉଛନ୍ ଏନେ। ତ ପ୍ରସାଦ ବି ରେଡି, ଧୁନା ଧୁନି ଦେଲା, ମୁଁ ଯାଉଛୁ ପହଲା। ଖାଇ ବସିଲେନ ଏଟା, ଖାଇ ବସିଲେନ ସବୁ ଏଟା। ଭଗବାନଙ୍କର ଦର୍ଶନ କରି କରି ଖାଇବା ପାନି ଛଡ଼େଇ ସାରିଲେନ। ପ୍ରସାଦ ବି ରେଡି ହେଲାନ, ଯେନ ରଖିଛନ୍ ପ୍ରସାଦ। ଆଉ ପ୍ରସାଦ ଏନେ ଅଛେ ଆଦି। ତ ସବୁ ଖାଇ ବସିଲେନ। ପ୍ରସାଦ ଖାଇ ସାରିଲୁନୁ। ତାରପରେ ଏଛେନ୍ ସନ୍ଧ୍ୟାରେ ଅଛେ ଯାତ୍ରା ହେବା। ଆଉ ଦେଖଉଛେଁ ଗୁଟେ ଜିନିଷଟେ, ଆମର ଏଠାନେ କଲସରେ କେନ୍ତା। ଜୟ ଶ୍ରୀରାମ। ଏଟା ଲେଖିକରି କଲସ ବସେଇଛନ୍। ତ ଏଛେନ୍ ଯାତ୍ରା ଷ୍ଟାର୍ଟ ହେଇଗଲାନ ଆମ। ଆଉ ରାମ ମହାପ୍ରଭୁକେ ପୂଜା କରି ପୁରା ସାରିଦେଲେନ, ଏଠାନେ ଆନିକରି ସ୍ଥାପନା କରିଥିଲେ। ଯାତ୍ରା ଷ୍ଟାର୍ଟ ହେଇଗଲାନ। ସୀତାରାମ କି ଜୟ। ରାମ ରାମ। ଯାତ୍ରା ଚାଲିଛେ। ଆଉ ଇଆଡ଼େ ଆମର୍ ଛେନା ଆଉ ଚୁଡ଼ା ରେଡି କରୁଛନ୍, ଯେନ୍ ମାନେ ଯାତ୍ରା ନେସନ୍ ସେ ତାକୁ ଦେବାର୍ ଲାଗି। ଦୀପ ଜାଲିଲେନ। ଅନ୍ଧାର ହେଇଛେ ଠିକ୍ ଟାଇମ୍ କେ। ଦୀପ ଜାଲିଛନ୍। ଆଉ ଇନେ ଜାଲୁଛନ୍ ଦୀପ ଟିକେ ଟିକେ ଟିକେ। ଆଉ ହନୁମାନ ମହାପ୍ରଭୁ ନିକେ ନଉଛେ, ଦେଖୁନ୍ ସେନ। ତ ଇନେ ଦୀପ ଜାଲୁଛନ୍, ଦୀପ ଜାଲିଲେନ। ଏଛେନ୍ ବ୍ରେକ୍ ଟାଇମ୍ ହେଇଛେ ଯାତ୍ରା। ଲାଇନ୍ ଆସଲା ପରେ ସବକର ଦୀପ କେନ୍ତା ଦିଶୁଛେ ଦେଖ। ମନ୍ଦିର୍ ନିକେ ଟିକେ ଯାଉଁ, ମନ୍ଦିର୍ ନେ ଦୀପ ଦେଖାମା। ଏନେ ଲାଇଟ୍ ବି ଜଲୁଛେ, ମନ୍ଦିରର ସବୁଆଡେ ଦୀପ ଜଲୁଛେ। ସବୁଆଡେ ଦୀପ ଜାଲି ଦେଇଛନ୍। ଆଉ ହନୁମାନ ମାନଙ୍କର ସାମ୍ନାରେ ଜଲୁଛେ ଦୀପ। ତ ଏଛେନ୍ ସଭେ ଫଟୋ ଫୁଟା ହଉଛନ୍। ଆଉ ଇଆଡେ ଯାତ୍ରା କଣ୍ଟିନ୍ୟୁ ଚାଲିଛେ। ସନ୍ଧ୍ୟାରେ ଯାତ୍ରା ସରଲା ପରେ ଏଟା ସଭେ ପ୍ରସାଦ ସେବନ କରୁଛନ୍। ତ ସଭେ ଖାଇ ଖୁଆ ସାରିଲେନ, ଆମେ ଖାଇବାର ବାକି ଅଛେ। ତ ସକାଲୁ ଆଜ୍ ତକ୍ ଦେଖଲେ, ସକାଲେ ହନୁମାନ ମନ୍ଦିର ପୂଜା ହେଲା, ଏଛେନ୍ ଯାତ୍ରା ହେଲା, ଯାତ୍ରା ପରେ ସଭେ ପ୍ରସାଦ ଫରସାଦ ଖାଇକରି ଏଟା ବାକି ଯେନ୍ ଯାହା ଅଛେ ସେଟା ଖାଏମୁ। ତ ଆଜିର ଭିଡିଓ ଯଦି ଭଲ୍ ଲାଗଲା ତ ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରବେ ଆଉ ବେଲ୍ ଆଇକନ୍ ଦବାଟା ନି ଭୁଲବେ। ତ ଦେଖା ହେମା ନେକ୍ସଟ ଭିଡିଓରେ। ଜୟ ଶ୍ରୀ ରାମ।